କେ ଆନବ, ବାବାକେ ଅର୍ପଣ କରିଦେବ। ତାରପରେ ଯେତକି ହେବା, କାଁ କରବ ଜାନିଛ? 13 ଭୁକ୍ତା ଭିତରେ ପ୍ରସାଦ କରି ବଣ୍ଟନ। 13 ଭୁକ୍ତାର ତ କାହିଁ ଯାଉଛ ହୋ? କିଏ ସେ? ମୁଇଁ ସେ ଆଡ଼େ, ସେ ଖୋଲା ଆଡ଼େ ଥିମି, ମତେ ପହଲା ଡାକି ଯିବ ତେଲ୍। ବୋଲେ ତୁମେ ପାର୍ବତୀ ବୁଢ଼ୀ। ମୁଇଁ କାଏଁ ଯେ ପାର୍ବତୀ ବୁଢ଼ୀ? ଶିବ ବୁଢ଼ାର କନିଆ ବୋଲେ କାନୁ ଆଘ ତମକୁ ଦେମୁ ଖାଇବାକେ। ହେନ୍ତା ବୁଲଛ କେ ତମେ? ହଏ। ହଏ ହୋ, ମୁଇଁ ବି ଭୁକା ସୁସେ ଅଛେ ହୋ, ଯେ ହକରେ ଟିକେ ଦେବ ବୁଲଛେ। ହେନ୍ତା ନି ସେ। ବୋଲେ ହେନ୍ତା ନି ସାବଧାନେ। ହଁ, ହଁ। ତ ସେ ରାନ୍ଧବ, ବାବାଙ୍କ ଠାନେ ଅର୍ପଣ କରିଦେବ, ଗୁଟେ ଥାଳିଟେ ରଖିଥିବ। ହଏ। ହାତେ ଧରବା ଗୁଟେ ଥାଳିଟେ, ଆର୍ ହାତେ ସେଟା ହଲଉଥିବ। ଘଣ୍ଟି। ଘଣ୍ଟି ହଲଉଥିବ। ହଁ, ହେନ୍ତା ଘଣ୍ଟି ହଲଉଥିବ। ତ ଘଣ୍ଟି ଯେତେବେଲେ ହଲଉଥିବ, ବାବାକେ ଦେଖଉଥିବ ଆର୍ ଏନ୍ତା କରୁଥିବ। ଖାଇଲୁ ବେଲେ ଦେଖ ବୋଲୁଥିବ। ଖାଇଲୁ ବେଲେ ଦେଖ ବୋଲୁଥିବ। ଇଟା ପୂଜାରୀ କହୁଥିବା ନି କା? ପୂଜାରୀ କହୁଥିବା। ହେନ୍ତା ନି ସାବଧାନେ। ହଁ, ହଁ। ଖଣିଆ କାମ ଦେବ। ତତ୍ପତ୍। ନିର୍ଦ୍ଧନୀକୁ ଧନ ଦେବ। ତତ୍ପତ୍। ଅନ୍ଧକୁ ନୟନ ଦେବ। ତତ୍ପତ୍। ନିପୁତ୍ରୀକୁ ପୁତ୍ର ଦାନ ଦେବ। ତତ୍ପତ୍। ଏହି ଗ୍ରାମର ମଙ୍ଗଳ ହେବ। ତତ୍ପତ୍। ଯେଉଁ ଆଜ୍ଞାମାନେ ଦଣ୍ଡ ବାରିଛନ୍ତି, ତାର ମନସ୍କାମନା ପୂର୍ଣ୍ଣ ହେବ। ଶିବ ଶଙ୍କର। ଏ ଋଷିପୁତ୍ରେ, ଏ ହଇଲେ ହର, ଦେଲେ ବର, ହଏ। ଇ ସେବା ଛାଡ଼ି, ହଏ। ମୋର୍ କନିଆର ସେବା। କାଁ ବୋଲୁଛ? କାଁ ବୋଲ? କାଁ ବୋଲୁଛ? ମୋର୍ କନିଆର ସେବା କର। କାର୍ ସେବା କରି ଆଇଛ ସେ? ଆମେ ମଣିମାର ସେବା କରୁଛୁ। କାରଟା? ମଣିମା, ମଣିମା। ଏ ଦେଖ ତ, ଏନ୍ତା ପିଟା ମରା କରବ ବେଲେ ଘରକେ ପଲାମି। ହଁ, କାଲକେ ଯିବ ନ ବେ, ଛୁଟି କରିଦେମୁ। ଶୁନ ତ। ହଁ। ଏଛେନ୍ କାଁ ବୋଇଲ ତମେ? କାଁ ବୋଇଲୁ? ଆଁଖ୍ ଗଲାନ ପାତାଲକେ। ହଁ। ପେଟ୍ ଗଲାନ ଆତାଲକେ। ହଁ। ହାତ ଗୋଡ଼ କିରେ ପୁଡ଼େ କରି। ଏ, ହେନ୍ତା ନି ବୋଲବାର୍। ହେଟା ଯେନ୍ ହେଇଥିଲା ଟା ପାଲୁଛେ ବୋଲୁଛୁ। ପାଲୁଛେ ବୋଇଲ? ହଏ, ହଏ। ବୋଇଲେ କାଣା, ଦେଖ ତମେ ମଣିମା ସେବା କରୁଛ। ହଁ। କେତେ ଟାଇମ ଖାଉଛ? ଆମେ ଥରେ ଖାଉଛୁ। ଥରେ ଖାଉଛ? ହଁ। ବୋଇଲେ ତମର ଦୁଃଖ ଟିକେ ଦେଖି ନି ପାରନି ମୁଇଁ। ହଁ। ବୁଝଲ କି ନି? ହଁ। ସେଥିର୍ ଲାଗି ଆମର ନନୀର ମା ସେବା କରତ ବୋଇଲେ ଖାଇବାକେ ତିନ୍ ଟାଇମ ମିଲତା। ଯେ କାଁ କାଣା ଖାଇବାକେ ଦେବ? କାଣା କାଣା ଜାନିଛ? କାଣା କାଣା? ସେବା ଫେର କରବାକେ ପଡ଼ବା। ହଁ, ସେବା ଫେର କରମୁ। ହଏ। ପହେଲା ଖାଇବାଟା କହ ତ। ଖାଇବାଟା କାଣା ଜାନିଛ? ହଁ। ସକାଲୁ ବାସି ପଖାଲ ନୁନ୍ ମିର୍ଚା। ବାସି ପଖାଲ ନୁନ୍ ମିର୍ଚା। ଶୁଖୁଆ ପୁଡ଼ା, ଚିଙ୍ଗରି ପୁଡ଼ା ହେବା। ଶୁଖୁଆ ପୁଡ଼ା, ଚିଙ୍ଗରି ପୁଡ଼ା ବି ଦେବ? ହଏ, ହଏ। ଆର୍ 12 ବଜେ କାଣା ଦେବ? 12 ବଜେ କାଣା ହେବା ଜାନିଛ? ହଁ। ଦେଖ, ଦାଲ ଭାତ ତରକାରୀ ହେବା। ହଁ। ଆଉ ମଟନ ହେବା। ଆଉ ଯେ ନାଇଁ ଚଲବ ଯେନ୍ ତମେ, ତାପରେ କାଣା ହେବା ଜାନିଛ? ହଁ। ତାପରେ ପନିର ହେଇଥିବା। ଏଁ? ପନିର। ଯେ ଯାହାକେ ନି ଦରକାର ସେ ପନିର ବି ଖାଇପାରେ। ହଏ, ହଏ। ହଁ, ହଁ। ବୋଇଲେ କାଣା କରବ? କାଣା କରମା? ରାତିରେ କାଣା ହେବା ଜାନିଛ? ରାତିରେ କାଣା ହେବା? ଯେନ୍ଟା ବି ବାସି ତିଆସି ନି ଉଗଲି ଥିବା। ହଁ। ତମେ 13 ଭୁକେ ଖାଇବ। 13। 13 ଭୁକ୍ତା। ହଁ, 13 ଭୁକ୍ତା ବୋଲବ, 13 ଭୁକ୍ତା। 13 ଭୁକା କାଁ ବୋଲୁଥିଲି? ନାଇଁ ସେ, ନାଇଁ ସେ। ଏ ଶୁନ ତ। ହଁ। ଯେନ୍ଟା ବି ବାସି ତିଆସି ନି ହେବା, ହଁ। ସେଟା ରାତିରେ ଖାଇବାକେ ଦିଆଯିବା। ସେଟା ରାତିରେ ଦେବ? ହଏ, ହଏ। ଆଚ୍ଛା, କାମ କାଣା ଅବଧାନେ? ଆଁ? କାମ କାଣା? ସେବା ଯେନ୍ କହୁଛେଁ। ହଏ, ତମର ମାଝିର ସେବା କାଣା ବୋଲଛେଁ? ଶୁନ ତ। ହଁ। ବେଶୀ କିଛି କରବାକେ ନାଇଁ ପଡ଼େ। କାଣା କରମା? କାଣା କରବ ଜାନିଛ? ହଁ। ସକାଲୁ ଉଠବ, ହଁ। ତମେ ତ ବାବା ସେବା ନାଇଁ କରବା। ହଏ, ହଏ। ଉଠଲା ପରେ କାଣା କରବ? କାଣା କରମା? ଯେନ୍ ମୋର୍ ମାଇକିନା ଯେନ୍ ଚପଲ ଯେନ୍ ନିକେ ଥୁଇ ଦେସି ବାଟ ମୁହେଁ। ହଁ, ହଁ, ହଁ। ହେଟାକେ ତମେ କାଁ କରବ? କାଁ କରମା? ସଫା ସୁତର କରବ। ହଁ। ଶାଢ଼ୀ ପଟା ଯେନ୍ ନିକେ, ହଁ। ଶାଢ଼ୀ, ସାୟା, ବ୍ଲାଉଜ, ହଁ। ହେଟା ସଫା ସୁତର କରବ। ହଁ। ତାପରେ କାଣା କରବ? କାଣା କରମା? ତାପରେ କାଣା କରବ ଜାନିଛ? କାଣା? ବନ୍ଧା ସୁଣ୍ଡା କରବ। ହଁ। ଖୁରିଗିନା ପଦ ଟିକେ ମାଇବ। ହଁ। ତାପରେ ତିନ୍ ଟାଇମ ଖାଇବାକେ ଦିଆହେବା ତମର 13 ଭୁକା ମାନକେ। ଫେର୍ ଭୁକା ବୋଇଲ ହୋ। ହଁ। ଭୁକ୍ତା, ଭୁକ୍ତା ବୋଲବ। ହଁ? ନା ହୋ। ହଁ। ଆମେ ତ ବାବାଙ୍କର ସେବା କରି ନି ପାରବାର ହୋ। କାର ସେବା? ବାବାଙ୍କର ସେବା। ଶୁନ ତ ଧନେ। ହଁ। ଯଦି ମଣିମା ସେବା କରବ, ହଁ। ଗୁଟେ ଟାଇମ ଖାଉଛ। ହଁ। ବୁଝିଲ? ହଁ। ଦେଖ, ଯେନ୍ ଗାଁ ବି ଯାଉଛନ୍, ତମକେ ମୁଠେ ଖାଇବାର୍ ଲାଗି ଦଉଛନ୍। ତାପରେ କେନ୍ତା କରୁଛନ୍? କେନ୍ତା କରୁଛନ୍? କେନ୍ ତେତେଲ୍ ଗଛ ତଲ୍, ହଁ। କେନ୍ ଲିମ୍ ଗଛ ତଲ୍, ହଁ। ଆମ୍ ଗଛ ତଲ୍, ହଁ। କୁକୁର କେନ୍ତା ଶୁଇସି? ହଁ। ସେକ୍ ସେକ୍ କରୁଛ। ବୁଝିଲ? ହଁ। ଇ ଫାଲୁ ସେ ଫାଲକେ କର୍ ମାରିକି ଶୁଉଛ। ହଁ। ଆର୍ ବେଲେ ଖାଉଛ। ଯେ ବେଲେ ଖାଇକରି ଆମେ ଶାନ୍ତି ଅଛୁ ଅବଦାନେ। ସେଥିର୍ ଲାଗି କହେଲି। ହଁ। ଆମର୍ ନନୀର୍ ମା ସେବା କର ଯେ ତିନ୍ ଟାଇମ୍ ଖାଅ। ହଁ। ନନୀର୍ ମା ନାଇଁ ସେ ହେଟା ମଣିର୍ ମା ହୋ। ହଁ। ଆର୍ ତମର୍ ନନୀର୍ ମାର୍ ସେବା ନି କରୁ ଆମେ। ଆମେ ତାଙ୍କର୍ ସେବା କରବା ଲାଗି ଆଇଛୁ, ତମର୍ ହାଜିର୍ ସେବା କରବା ଲାଗି ନି ଆସି। ଯେ ଶୁନ ତ। ହଁ। ତମେ ନିଜେ ଚଏସ୍ କର, ତିନ୍ ଟାଇମ୍ ଖାଇବ କି ଗୁଟେ ଟାଇମ୍? ଗୁଟେ ଟାଇମ୍ ଖାଇମୁ ଆମେ। ଗୁଟେ ଟାଇମ୍? ହଁ। ବୋଇଲେ ମଣିମା ସେବା କର। ହଁ, ମଣିମା ସେବା କରମୁ। ବୋଇଲେ କର ଆର୍ ଭୁକେ ମର। ହଁ, ମୁଁ ଭୁକେ ପଛେ ମରସୁ ଭାଇ। ହଁ। କିଏ ଜାନେ ଆଜ୍ ରାତି ତମକୁ ପାଇଯିବେ କାଁ ସେ? କାହାକେ, ମତେ? ହଁ। ମତେ ନାଇଁ ଖାଏ ହୋ। ଖାଇବା, ବାଧ୍ୟ ଖାଇବା। ଛୋଟ ଥିନି ଆର୍ କୁକୁର କାଁ କରି ଖାଇବା ନା? ହଁ, ଇଟା ତ ହେଲା ଚୈତ୍ର ମାସ। ହଁ। ବାବା ହୁକୁମ ଦେଲେ ଯେ ଗାଁ ଗାଁ ବୁଲଉଛୁ ଆମେ ତାହାକୁ। ଗାଁ ଗାଁ ବୁଲମି ବୋଇଲେ? ହଏ। ବୋଇଲେ ଦିଗ ଭ୍ରମଣ କରମି ବୋଇଲେ? ଦିଗ ଭ୍ରମଣ କରୁଛନ୍। ହଁ। ଦୁଃଖ ସୁଖ ସମସ୍ତଙ୍କର ବୁଝୁଛନ୍। ହଏ, ହଏ। ଭଲ ମନ୍ଦ ଜାଣୁଛନ୍। ହଁ। ତୁମେ ସେନେ ଲଗଉଛ କାଣା? ଚିଙ୍ଗଡ଼ି ପୁଡ଼ା, ଶୁକୁଆ ପୁଡ଼ା, ହଏ। ଆର୍ ମଟନ, ଚିକେନ ଇଟା ଲଗଉଛ, ପନିର ଲଗଉଛ। ହଁ। ନାଇଁ ହେଇପାରେ। ହଁ। ସେବାର ନାଁ ଧର, କାଣା ଯେ କରବାକେ ପଡ଼ବା ଯେ? ସେବାର ନାଁ ନାଇଁ ଜାନି? ନାଇଁ। ଗୁଟେ କଦଳୀ, ଗୁଟେ ବତିଶା। ବତିଶା। ହଁ। ବତିଶା ବୋଇଲେ କାଣା ହୋ? ବତିଶା ବୋଇଲେ ନାଇଁ ଜାନି? ସେ ସୁଲ 32 ଯେନ୍ ବୋଲସନ୍ ହେଟା। ହେଟା ନାଇଁ ହୋ ଆବଧାନେ। ହଁ। ଆମର କସୁରପଲିଆ, ତାକର ବଡ଼େଇର ନାଁ। ନାଇଁ ହୋ, ତାକର ଦେଢ଼ଶାଶର ନାଁ। ତାକର ଦେଢ଼ଶାଶର ନାଁ। ହଏ, ହଏ। ହେତିର୍ ଗୁଣ ରାଗ ହଉଛନ୍। ହଏ, ହଏ। ହଏ ହୋ ଆବଧାନେ। ହଁ। ବୋଇଲେ ବୁଝି ନାଇଁ ପାରଲ? ନାଇଁ। 16 16 32 ନାଇଁ ସେ। କାଣା ସେ? ବତିଶା ବୋଇଲେ ଗୁଟେ କଦଳୀ। କଦଳୀ? ହଏ, ହଏ। ଓହୋ, ଘରେ କେ ଯିବ ତୁମେ ବଦଲି। ଆମେ ନାଇଁ, ତମେ ବଦଲୁଛ। ବୋଲେ ସେ ତାକେ କାଣା କରାଯିବା କଦଳୀକେ? ତାକେ କାଣା କରବ? କାଣା କରମା? ବଜାର ଯିବ, କିଣି ଆନବ। ହଁ। ତାପରେ କାଣା କରବ? କାଣା କରମା? ଚୁପା ଯେତେ ଛଡ଼େଇ ନେବ। ହଏ। ତାପରେ ଥାଲିଆ ଗୁଟେ କରବ, ତେଲୁଣି। ହଁ, ହଁ। ତାକେ ଦୁଇ ଖଣ୍ଡ କରିଦେବ। ହଏ। ତାପରେ ବାବା ନେ ଚଘେଇ ନେବ। ହଏ। ତାକେ କାଣା କରବ? ଭୋଗ, ତାପରେ ପାନ୍ ଛଡ଼େଇ ଦେମା। ପାନ୍ ଛଡ଼େଇ ନେବ। ହଁ। ତାପରେ ଯେନ୍ ତମେ 13 ଭୁକେ ଆଇଛ। ଫେର୍ ଭୁକା ବୋଲ କାହ? କାଣା ସେ ହୋ? 13 ଭୁକ୍ତା ବୋଲ ହୋ। ମୋର୍ ଜିଭ୍ ଟିକେ ଲଟକିସି ହୋ। ହେଥିଲାଗି ତ ମାର୍ ଖାଏସ। ଯେ ଶୁନ ତ, କାଁ କରବ ତାପରେ? ତମେ ଯେନ୍ 13 ଭୁକ୍ତେ ନାଇଁ ଆଇଛ, ହଁ। ସେଟାକେ ପ୍ରସାଦ ନାଇଁ କରବ। କାଁ କରମୁ? ମତେ ଉଠେଇ ଯିବ ତାପରେ। କେନକେ, ଖଲାକେ? ଖଲାକେ? ମୁଇଁ ଟିକେ ବାବା ଲୋକ୍ ଜାନିଛ କି ନି? ହଏ। ବୋଇଲେ ଅଲଗା ଜାଗାରେ ଶୁଇସି। ସେଟା ମୁଇଁ ଖୁଆ ପିଆ କରମି। ତାପରେ ଯେନ୍ଟା ବି ଯେନ୍ ଥୁକ୍ ଥୁକା ଲଟକିକରି ଯେନ୍ ଅଇଠା ଜୁଇଟା ଥିବା। ଅଗଲି ଥିବାଟା। ଯେନ୍ 13 ଭୁକ୍ତେ ନି ଅଛ, ହଏ। ସେଟାକେ ପ୍ରସାଦ କରି ପାଇବ। ପାର୍ବତୀ। କିଏ, ମୁଇଁ? ଆରେ ଶିବ ବାବା ତ ମଶାନ କୁଦଲିରେ ରହେସନ୍, ହଁ। ଡୁଙ୍ଗରି ପର୍ବତ ମାନକୁ ରହେସନ୍, ଜଙ୍ଗଲ ଭିତରେ ରହେସନ୍, ମଶାନ କୁଦାରେ ରହେସନ୍। ହଏ, ହଏ। ବୋଲେ ହେନ୍ତା ଦୁହି ଲୋକ ଏକ୍ସଟ୍ରା ରହୁଛ ପାର୍ବତୀ ଆର୍ ଶିବ କରି। ହେନ୍ତା ନାଇଁ ହୋ ଆବଧାନେ। ଖଡ଼ିଆ କାମ ଦେବ, ନିର୍ଦ୍ଧନୀକୁ ଧନ ଦେବ, ଅନ୍ଧକୁ ନୟନ ଦେବ, ପୁତ୍ରୀକୁ ପୁତ୍ର ଦାନ ଦେବ, ଏହି ଗ୍ରାମର ମଙ୍ଗଳ ହେବ। ଯେଉଁ ଆଜ୍ଞାମାନେ ଦଣ୍ଡ ବାରିଛନ୍ତି ତାର ମନସ୍କାମନା ପୂର୍ଣ୍ଣ ହେବ। ଶିବ ଶଙ୍କର ହେ। ଶିବ ଶଙ୍କର ହେ। ଏ ଋଷିପୁତ୍ରେ, ଏ ହଇଲେ ହର, ଦେଲେ ବର, ଇ ସେବା ଛାଡ଼ି ବାବା ବୋଲଛନ୍ ମୋର୍ ଆର୍ ଗୁଟେ ସେବା କର। ଏ ଅବଧାନେ। ହଁ। ତୁମରଟା ଗୁଟ ଗୁଟ କରି ବଢ଼ି ଚାଲୁଛେ ନି? ଆମରଟା ବେଲ୍ ନି ବୁଡ଼ବାର ତକ୍ ବନ୍ଦ ନାଇଁ ହୁଏ। ବେଲ୍ ବୁଡ଼ା ତକ୍। ହଏ, ହଏ। ଯେ ଆମେ ବିଲକୁଲ ଟୋଟାଲ କରି ନି ପାରୁ ବୋଲଛୁ ସେବା। ହଏ, ହଏ, ଅବଧାନେ। ହଁ। ଦେଖ, ତମେ ସେବା କରି ଆଇଛ। ସକାଲୁ କାଁ କରୁଛ? ଖାଇ ନେଇକରି ଶୁଇ ନଉଛ। ସେବାର ଫଲ ମିଲବା କାଁ ଆରୁ? ସେବାର ଫଲ ପାଇଲେ ଔଷଧ ଲାଗତା। ହଏ। ସେବାର ଫଲ ନି ପାଇବା ବୋଲିକି କାମ କରବାର ଲାଗି ମନ ନାଇଁ ଲାଗବାର। ସେବାର ଫଲ ନାଇଁ ପାଇବାର। ନାଇଁ ପାଇବାର। ତମେ ଯଦି ବେଲବୁଡ଼ାକେ ଥରେ ସେବା କରବ ଯେ ସେବାର ଫଲ ପାଇବ କାଁ? ଦିନକ ତିନ୍ ଥର ସେବା କରୁଛୁ। ତିନ୍ ଥର ସେବା କରସ? ତିନ୍ ଥର ସେବା କରୁଛୁ। ଓହୋ। ଫିର ଭି ବରଫଲ ନି ମିଲବାର। ବରଫଲ? ହଏ। ବରଫଲ ଦରକାର କାଁ ତମକେ? ହେନ୍ତା କାଁ ବୋଲଛେ? ବନାରୀରେ ଅଛେ ବରଗଛ। ହେ ବରଗଛ ନି ସେ। ହଁ। ଯେନ୍ଟା କି ମହାଦେବ ତମନେ ପ୍ରସନ୍ନ ଆସନ ହେଟା ବୋଲୁଛୁ ହୋ। ହେନ୍ତା କେଁ? ଯେ ସେବାର ନାଁ ଧର ଧାନେ। ସେବାର ନାଁ? ହଏ। ବୋଲେ ସେବାର ଫଲ ନାଇଁ ପାଇବା। ହଁ। ସେବାର ଫଲ କାଣା ଜାଣିଛ ବାପ ଧାନେ? କାଣା? ଗୁଟେ ସଜନା। ସଜନା। ସଜନୀ ରେ ମଧୁକାଳ ହେଲାନି, ସଜନୀ ରେ ମଧୁକାଳ ହେଲାନି, ସଜନୀ ରେ ମଧୁକାଳ ହେଲାନି। କାଁ ହେଲା ଧାନେ, କାଁ ହେଲା, କାଁ ହେଲା? କାଁ କରୁଛ ବୋ ଏଇଟା? ହେଲା ଭଜନ। ଭଜନଟେ କହୁଥିଲୁ ହୋ। ଭଜନ କୀର୍ତ୍ତନ ଏଟା ଆରମ୍ଭ ହଉଥିଲା। ସଜନୀ ବୋଇଲ କିନି ହୋ, ହେଥିଲାଗି ସଜନୀ ରେ ମଧୁକାଳ ହେଲାନି। ହଁ, ହଁ, ଧାନେ। ହଁ। ଏଟା ନାଇଁ ସେ ହୋ। କେନ୍ଟା ସେ? ସଜନା ବୋଇଲେ ନାଇଁ ବୁଝଲ? ହଁ। ଯଦି ଖାଇ ଜାନବ ସଜ। ନାଇଁ ଖାଇ ଜାନଲେ ଅସଜ। ସେଟା ହଉଛେ ଅସଜ। ବୋଇଲେ ଆଉ ଧାନେ? ବୋଇଲେ ନାଇଁ ବୁଝଲ? ନାଇଁ, ନାଇଁ, ଡାଇରେକ୍ଟ ନାଁ ଟିକେ ଧର। ନାଁ ଟିକେ ଧରମା? ହଏ, ହଏ। ସେଟା ହଉଛେ ମୁନଗା ବୋଇଲେ ବୁଝଛ କି ନି? ଓହୋ, ଇ ସଜନା ମୁନଗା ଯେନ୍ଟା? ହଁ, ଖଡ଼ା, ଖଡ଼ା। ବୋଇଲେ ତାହାକେ କାଣା କରାଯିବ ଆଉ ଧାନେ? ତାକେ କାଣା କରବ? ଗଛକେ ଚଢ଼ିଯିବ। ହଏ। ତାକେ ତୁଲି ଆନବ। କେନ୍ତା ଚଢ଼ସନ୍ ଗଛକେ ହୋ? ଗଛକେ। ହଏ, ହଏ। ଇଆଡ଼କେ ଟିକେ ଆସ ତ। ଚଢ଼ି ଦେଖ, ଚଢ଼ି। ହଏ, ହଏ। ଏ ଦେଖ, ଏନ୍ଦାର ଚଢ଼ିଯିବ। ଇଟା ଗଛକେ ଚଢ଼ଲ। ହା ଦେ, ହା ଦେ, ପାଟିକେ ଦୂର ଗଲେ ପହଞ୍ଚାବ। ହେଟା ନାଇଁ ହୋ। ହଁ, ହଁ। ତାକେ କାଣା କରବ? ତୁଲି ଆନବ। ତୁଲି ଆନବ। ହଁ, ହଁ। ହାତେ କାଣି କରି କାଟି ନେବ। ଅହୋ, ତୁମେ ଭୁଲ କହୁଛ ଧାନେ। ହଁ। ସଜନା ମୁନଗା ଯେନ୍ଟା, ହଁ। ସେଟା ତ ଟୋଟାଲ ହାତେ ଲମ୍ ଅଛେ। ହଁ। ସେଟା ଫେର୍ କେତେ ହାତେ ଲମ୍ କରମୁ? ନାଇଁ ହୁଏ। ହଁ, ନାଇଁ ହୁଏ। ବୋଇଲେ କେନ୍ତା କରମୁ ସେ? ତାହାକେ ଚାର୍ ଚାର୍ ଆଙ୍ଗୁଲ, ତିନ୍ ତିନ୍ ଆଙ୍ଗୁଲ କରି କାଟଲେ କାନୁ ହେବା। ସେନ୍ତା କରମା? ହଏ। ତାପରେ କାଣା କରବ? ସେଥିରେ କାଣା କାଣା କରାଯିବା? କାଣା? ଗୁଟେ 3 କେଜିଆ ଗୁଟେ ଦରକାର। 3 କେଜିଆ? ଗୁଟେ ତେଲନି ଗୁଟେ ଦରକାର। 3 କେଜିଆ କେନେ ପାଇବ ହୋ? 3 କେଜିଆ କେନେ ପାଇବ, 3 କେଜିଆ ବଲସ? ଘେନୁଆ ମିଲୁଛେ ହୋ। କେନେ ମିଲୁଛେ? କୁମ୍ଭାର ଦୁକାନେ। କେନେ? କୁମ୍ଭାର ମାନଙ୍କର ଦୁକାନେ। କୁମ୍ଭାର ମାନେ ତିନ୍ ତିନ୍ଟା କେଜି ବିକୁଛନ୍। ତୁମେ ଭକୁଆ। ହେଟା ନାଇଁ ହୋ, ବାପଧାନେ। ହଁ। ଗୁଟେ ଚୁଲି, ଚୁଲି। ଓହୋ, ହେନ୍ତା ବଲ ତ। ହଏ। 3 କେଜିଆ ବଲସ ଯେ, ହଁ। ତାପରେ ଗୁଟେ ତେଲନିଟେ ଲାଗବା। ତେଲନିଟେ ଲାଗବା। ହଏ। ତାକେ କାଣା କରାଯିବା? ତାହାକେ କାଣା କରାଯିବା? ହଁ। ସେ ତେଲନି ଭିତରେ ରଖାଯିବା। ହଁ, ହଁ। ତାପରେ ପାଞ୍ଚ ଚାର୍ ଆଙ୍ଗୁଲ ଦିଆଯିବା। ଦିଆଯିବା। ତାହାକେ ସିଝାଯିବା। ହଏ, ହଏ। କାଣା ଲାଗବା ଫେର୍ ଯେ କହେବ ବୋଲେ ସିନା। ତାପରେ ସାନସଲା, ବଡ଼ସଲା, ଛୁଚଲା ପାଏନ୍। ହେ, ହେଟା ନାଇଁ ହୋ ବାପଧାନେ। ଛୁଚଲା ପାଏନ୍ ବୋଲେ ଲାଗ୍ସି କେଁ ହୋ? ମସଲା ପାଏନ୍। ମସଲା ପାଏନ୍। ହଏ, ହଏ। ହେଟାକେ ମୁଇଁ ଛୁଚଲା ପାଏନ୍ ବୋଲସି ହୋ। ହେଟା ନାଇଁ ହୋ। ଏ ବାପଧାନେ। ହଁ। ଲଗେଇଦେବ ମୁଠେ ଚନା, ତୁମେ ହେଇଯିବ ତନା ବନା। ହଁ, ହଁ। ଇ ସବୁ ଯେତେକେ ଲଟକ ଚିଟକ କରିଦେବ। ହଁ। ହେଇ ସାରିଲା ପରେ କାଣା କରବ? କାଣା କରମା? ବାବା ନିକେ ନେବ। ହଁ, ହଁ। ତାପରେ ଚଢ଼େଇ ଦବ। ହଁ। ଚଢ଼େଇ ସାରିଲା ପରେ। ହଁ। ଏ ବାପଧାନେ। ତାପରେ ଚଢ଼େଇ ସାରିଲା ପରେ କାଣା କରବ? କାଣା କରମା? ତେଲା ଭୁକ୍ତା ଯାହା ଯେନ୍ ଅଛେ ପ୍ରସାଦ କରମା। ପ୍ରସାଦ କରମା। ହଁ, ହଁ। ଖଡ଼ିଆ କାମ ଦେବ। ତତ୍ ତତ୍। ଉଷୁନା ଧାନ ଗଜା ହେବ। ତତ୍ ତତ୍। ଏହି ଗ୍ରାମର ମଙ୍ଗଳ ହେବ। ତତ୍ ତତ୍। ପୁତ୍ରୀକୁ ପୁତ୍ର ଦାନ ଦେବ। ତତ୍ ତତ୍। ଯେଉଁ ଆଜ୍ଞା ମାନେ ଦଣ୍ଡ ବାରିଛନ୍ତି ତାର ମନସ୍କାମନା ପୂର୍ଣ୍ଣ ହେବ। ଶିବ ଶଙ୍କର। ହଏ ହୋ ବାପଧାନେ, ଯଦି ସେବାର ଫଳ ନାଇଁ ପାଉଛ, ସେବା ଯଦି ନାଇଁ କର, ଗୁଟେ କାମ କର, ତମେ ଆଜିକେ 34-35 ଦିନ ହେଇଗଲାନ, ଛତର ବାନା ଗାଁ ମଝାମଝି ଥୁଇ ନିଅ, ଆର୍ ତମେ ଯେନ୍ ତେର ଭୁକ୍ତେ ଆଇଛ, ତମର ଘର ମାନକେ ପଲ, ବୁଝଲ? ଆର୍ ସେବା ତ କରି ନାଇଁ ପାର ବୁଲଛ, ଇ ଗାଁ ଲୋକ ସେବା କରବେ, କରବେ, ଯେନ୍ ଦିନ ତମର ମେରୁ ନାଇଁ ହେବା, ସେଦିନ ନେଇକିରି ଛତର ବାନା ଗୁଡ଼ିରେ ଢୁକେଇ ନେବେ। ଯେ ଧନେ। ହଁ। ମଡି ଯେନ୍ତା ଲାଗ୍ସି ଛେଲ୍ ମେଢ଼ିକେ ଜାନିଛ? ହଁ, ହଁ। ହେନ୍ତା ଘରକେ ଫିରି ନାଇଁ ପାର। ହେନ୍ତା ପଟ ପଟ କରି, ପଟ ପଟ କରି ପଡତେଲ ଯିବ। ମରିତେଲ ଯିବ। ହଁ। ହଁ। ମୁଇଁ ନି ମରେ ହୋ। କାଁ ହେଲା ଯେ? ତୁମେ ତ ପହେଲା ମରବ ଧନେ। ବହୁତ ଜହ ବକ ବକ କହୁଛ କି ନାଇଁ? ତମେ କାଁ ହେଲା ଯେ ନି ମର କହ ତ? ଆଜି ଟିକେ କମ ହଉଛେ ଗାଁଟା କି ନି? ହେନ୍ତା କାଁ? ଯେ ଅବଧାନେ। ହଁ, ହଁ। ଯେ କାଣା ବଏଲେ ବାବା ହୁକୁମ ଦେଲେ କାଁ, କାଣା? ଏ ଶୁନ ତ। ହଁ। ତମେ ଯେନ୍ ତେର ଭୁକ୍ତେ ଆଇଛ, ଭଲ୍ କରୁଛ। ବାବା ବହୁତ ଔଷଧ ହଉଛନ୍। ହଁ, ହଁ, ଭଲ୍ କରୁଛନ୍ କେନ୍ତା? ହେଲେ କୁଟରାପାଲିରେ ଟିକେ ଅସୁବିଧା ଅଛେ। କାଣା? ସେଟା ଟିକେ ସୁବିଧା କରିକି ଯିବ ବୋଲଛନ୍। କାଣା ସେଟା? କାଣା ଜାନିଛ? କାଣା? ଟିକେ ପଚରାବାକେ ପଡବା ବାବା। ଯାଅ, ପଚରିକି ଆସ, ଯାଅ। କେନ୍ତା ପୂଜା କରୁଛନ୍ ଆମର୍ ଦେହେରି ଯେ ଦେଖୁଛେଁ ହୋ। ପୂଜା କେନ୍ତା ପକେଇଛନ୍ ଯେ ଦେଖୁଛୁଁ। ହଏ। ଏଇ ଆଡ଼ଟା ଗୁଟେ ଦୀପ ଏଟା ଲିଭି ଗଲାନ। ଓହୋ, ଠିକ୍ ଅଛେ। ଓ, ଓ, ଓ। ପାର୍ବତୀ ବୁଢ଼ୀ ମଣିମା। କିଏ ହେଟା? ମଣିମା। ମଣିମା? ହଁ। ଏ ଦେଖ ତ, ହଏ ହୋ ସାବଧାନେ। ଶୁନ ତ, ଟିକେ ଶୁନ, ଜୁହାର ପଛେ କରମି, ଶୁନ ମୋର୍ ଆଡ଼େ। ଆମର୍ ସୋନପୁର ଡିଷ୍ଟ୍ରିକ୍ଟରେ ହେଟାକେ ନନୀର୍ ମା ବୋଲସୁଁ ହୋ। ହଏ, ହଏ, ହଏ। ବୋଲା, ତମେ କାଁ ବୋଲସ? ଆମେ କାଁ ବୋଲସୁଁ? ହଏ, ହଏ। ଆମେ ମଣିମା କହେସୁଁ। ମଣିମା କହେସ? ହଁ। ହେନ୍ତା ନାଇଁ ହୋ ସାବଧାନେ। ହଁ। କାଣା ହେଇଛେ ଜାନିଛ? କାଣା ହେଇଛେ? ମୁଇଁ ଟିକେ ନୂଆ ବିହା ହେଇଛେ। ନୂଆ ବିହା ହେଇଛ? ହଏ। ହଁ। ବୋଲେ ଟିକେ ସୋର ରହିଯାଇଛେ, ବୁଝିଲ? କାଁ ସୋର ରଖଲ? କାଁ ହେଇଛେ ଜାନିଛ? କାଣା? ଘରେ ଯେତେବେଲେ ଥିସି। ହଏ କାଁ? ଆନ୍ ତ ରେ ନନୀର୍ ମା ପାଏନ୍ ଗଡ଼େ। ହଁ, ହଁ, ହଁ। ଏ ନନୀର୍ ମା ପଖାଲ ମୁଠେ ବାଢ଼ ତ ରେ। ହଏ, ହଏ। ଏ ନନୀର୍ ମା ଇଟା ଟିକେ କର ତ। ହଁ। ସେଟା ଟିକେ କର ତ ରେ ନନୀର୍ ମା। ହଁ। ବୋଲେ ସେ ନନୀର୍ ମା ସୋରଟା ରହିଯାଇଛେ। ଓ, ସେ ସୋରଟା ମୁଡ଼େ ରଖିଦେଇଛ। ହଏ। ହେଟାକେ ଛାଡ଼ି ଦିଅ ଅବଧାନେ। ହଁ। ଆର୍ ଇନରଟାକେ ସୋର କର। କାଲକେ ଗଲେ ସୋର କରବ ନ ଘରେ। ବୋଲେ କାଣା ବୋଇଲ? ମଣିମା, ମଣିମା। ମଣିମା। ହଁ। କାଣା ହେଇଛେ ଜାନିଛ? କାଣା ହେଇଛେ? ଟିକେ ଘରର ସୋର ବେଶୀ ରହେସି। କାଲକେ ଯିବ କରବ ନ ଘରେ ସୋର କା। ଯେ ଶୁନ ତ। ହଁ। ବୋଲେ କାଣା ବୋଇଲ ଏଟା? ମଣିମା। ହଁ। ବୋଲେ ଭୁଲ ଭୁଲା କାଣା? ହଁ, ଭୁଲ ନାଇଁ କରିଛ ଆରୁ। ଏ ହୋ, ଅବଧାନେ। ହଁ, ଅବଧାନେ। ଦେଖ, ବାବା ବହୁତ ଉସତ ହେଲେ। ଉସତ ହଉଛନ୍। ମାସେ ପରେ ଆଇଲ ବି। ହଁ। ଲେଟ୍ ହେଲା ବି। ହଁ। ବହୁତ ଭଲ କଥା ରେ ବାବୁ ବୋଇଲେ। ହଁ, ହଁ। ବାବା ତ ଜାନିଛ ଟିକେ ଦାଢ଼ିଆଟା। ହଏ, ହଏ। ଗଞ୍ଜେଇ ପିନେସନ୍। ହଁ। ତାକର ସୋର ସୁତର ନି ରହେ। ହଁ, ହଁ। ବରଷକ ଥରେ ବାହାରସନ୍ ଚୈତ ମାସେ। ହଏ। ଯେତେବେଲେ ମୁଇଁ ଦିଗ ଭ୍ରମଣ କରମି, ହଁ। ମୋର୍ କିଛି ଅସୁବିଧା ନି ହେବାର କଥା ବୋଇଲେ। ହଁ, କିଛି ଅସୁବିଧା ନି ହେବାର କଥା ବୋଇଲେ। ବୋଇଲେ କାଣା ହେଇଛେ ଅସୁବିଧା? କାଣା ହେଇଛେ? ଯେତେବେଲେ ମୁଇଁ କୁର୍ରାପାଲିକେ ଢୁକନି, ହଁ। ବୋଇଲେ ଗାଁ ମୁର୍ସାରୁ ଇ ମୁଡ଼କେ ଯେତେବେଲେ ଦିଗ ଭ୍ରମଣ କରନି, ହଏ, ହଏ, ହଏ। ଦେଖ, ଯେନ୍ ଜାଗାରେ ବି ରହେସନ୍ ବାବା, ହଏ ହୋ। କେନ୍ ମଶାନ କୁଦା, ହଁ। କେନ୍ ଜୁରଖଣି, ଏନ୍ତା ତାକର ଏନ୍ତା ଜାଗା ଥି ରହେସନ୍। ପର୍ବତ, ହଁ। ଇଟା ହଉଛେ ତାକର ଜାଗା। ହଏ। ବୋଇଲେ କାଣା ହେଇଛେ? କାଣା ହେଇଛେ? ସେ ଯେତେବେଲେ ଆଇଲେ, ହଁ। ତାକର ପାଦ ହଉଛେ ନରମ ପାଦ। ହଁ। ଯେନ୍ ଗୁଡ଼ି ମେଟାଲ ମାନେ ନାଇଁ ଥିଲା, ହଁ। ତାକର ଗୋଡ଼ରେ ଗଡ଼ି ଯାଉଛେ। ହଁ। ବୋଇଲେ ତାକେ କାଣା କରବ ବୋଇଲେ ଜାନିଛ? କାଣା କରବ ବୋଇଲେ? ତାକେ ଟିକେ ଯଦି ସଫା ସୁତର କରିଦେ ତ, ହଁ। ଭଲ ହେତା ବୋଲି କହିଲେ। ବୋଇଲେ ସେ ଗୁଡ଼ି ମାଟିକେ ସବୁ ସାଫ କରବାର ପଡ଼ବା ବୋଲଛନ୍। ହଏ, ହଏ। ଯେ କେନ୍ତା କରି ସାଫ କରମା ଅବଧାନେ? ଗୁଟେ କାମ କର। ଗୁଟେ କାମ ବୋଇଲେ? କୁଟରାପାଲି। ହଁ। ଘଏତା ଘରକେ ଯ। କାହାର ଘରକେ? ଆଁ? କାହାର ଘରକେ ହୋ? ଘଏତା ଘରକେ। କାହାର ଘରକେ ଯିବେ? ଘଏତା ଘରକେ। କେନ୍ଟା ଘଏତା? ହାଁ? ଦେଖୁଛୁ କାଁ ଇଟା? ଘଏତିଆ। ହଁ, ହଁ, ବେଶ, ଘଏତିଆ ବୋଲବ, ଘଏତା ନି ବୋଲବ। କାଁ କହ? ଗହତିଆ, ଗହତିଆ। ଘଏତା। ଏ ଶୁନ ତ। ହଁ। ମୋର୍ ଜିଭ୍ ଟିକେ ଲଟକିସି ହୋ। ବୋଇଲେ ଛୁଆ ବେଲେ ନି କାଟି? ନାଇଁ କାଟିନ। ଛାଡ଼ି ଦେଇଥିଲେ ଟିକେ। ହଏ, ହଏ। ଏବେ କାଟିଦେମା ହୋ। ଏ ଶୁନ ତ। ହଁ। ଗହତିଆ ଘରକେ ଯିବ। ହଁ। କାଣା କରବ? କାଣା କରମା? ଯେତେ ତିତେର, ମଇନା, କୁଆ, ବକ୍। ଓ! ହଁ। କୁଆ ବକ୍ ନି ଲାଗେ ଇନେ। ହଁ। ବୋଇଲେ? ଆମକେ ଅଲଗାଟା ଦରକାର, ପାରା ଦରକାର, ଗୁର୍ରୁ ଦରକାର, ତିଥେର ଦରକାର, ମଇନା ଦରକାର, ପଣକା ଦରକାର, ଏନ୍ତା ଜିନିଷ ମାନେ ଦରକାର। ହଏ, ହଏ, ସାବଧାନେ। ହଁ। ଗହତିଆ ଘରକେ ଯିବ। ହଁ। ଯେନ୍ ଯେନ୍ ଜିନିଷ ନୁରୁଛ, ହଁ। ସେ ଜିନିଷ ମିଲିଯିବା ତାକର୍ ନେ। ହଁ। ଆନିକରି ଆସବ। ହଁ। ତାପରେ କାଣା କରବ? କାଣା କରମା? ତମେ ଯେନ୍ 13 ଭୁକ୍ତି ଆସିଛ, ହଁ। ମିଶିକରି, ହଁ। ଟିକେ ସଫା କରିନେବ। ହେନ୍ତା କରମା? ହଏ, ହଏ। ବୋଇଲେ ଆମେ ନିଜେ ଲଟଣୀ ପାରା ହେଇକରି ସଫା କରମା? ହଏ। ଯେ ଗୁଟେ କଥା ଅବଧାନେ, ହଁ। ଯଦି ଶୁଭ କାମଟେ କରବାର୍‌କେ ଗଲେ, ହଏ। ଶୁଭ କାମଟେ ହେଲେ ଗୁଟେ କଥା ଅବଧାନେ। ହଁ, ହଁ। ଯଦି ବି ଆନବ। ହଁ। ଦୁହି ମିତ୍ରୀ ଥିବାର କଥା। ଦୁହି ମିତ୍ରୀ ବେଲେ? ମାଇ ଅର୍ରା କିରି ଦୁଇଟା ଥିବାର। ମାଇ ଅର୍ରା ଦୁଇଟା ଥିବା। ହଁ। ଯେ ହେଲେ ଗୁଟେ କଥା ଅବଧାନ ହେ। ହଁ। ଆମର ତ ସବୁ ଦେଖୁଛ ତେର ଭୁକ୍ତା ସବୁ। ଆମର ନେ କେନ୍ଟା ମାଇଟା ନାଇନ, ସବୁ ଅର୍ରା ପାରା ଅଛନ୍। ଯେ ହେନ୍ତା ନି ହୋ ଅବଧାନେ। ହଁ। ମୋର ଆଖିରେ ପଟେ ଦେଖିଛେ। ନାଇଁ ନା, ବିଲକୁଲ ନାଇଁ ନା, ତମେ କହିଲେ ହେଲା ଆମେ କାଇଁ ବିଶ୍ୱାସ ଦେଖବ କେଁ? ଶୁନ ତ। କାଁ ବୋଲଛନ୍ ସବୁ ପଚର। ଦେଖବ। ହେଁ? ପାରା ପିଲ୍ ଦେଇଛେ ଯେ ଜଣା ନି ପଡ଼ବା କେନ୍ଟା ମାଇଟା ଆର୍ କେନ୍ଟା ଏର୍ରାଟା ଯେ। ସବୁ ପିଲ୍ ଗୁଡ଼ାକ ହାତେ ଅଲଗା ଗଦା ହେଇଛେ। ହଏ ହୋ ଅବଧାନେ। ହଁ। ଯଦି ମାଇଟା ଦେଖବ, ମୋର୍ ସାଙ୍ଗେ ଟିକେ ପଛକେ ଆସ। ମାଇଟା ଦେଖାବ? ହଏ। କାଇଁ ଯେ ଦେଖ। ଦେଖବ, ମୋର୍ ଆଘେ ରହ। ହଁ। ଟିକେ ଆଗକେ ଆସ। ହଁ, ତ ଅଛେ ତମର ଆଘେ। ମୋର୍ ପଛକେ ଯାଉଛ ତମେ। ତମର ଆଘେ ଅଛେ ହୋ। ଆସ ନୁ, ଆଗକେ ଆସ। ହଁ, କେନ୍ଟା? ଦେଖ, ଦେଖଉଛେଁ ଦେଖ। କାଇଁ ଯେ? ହେ ଗଛ୍ ଯେ ନି ଦିଶୁଛେ? ଏ ଅମୃତଭଣ୍ଡା ଗଛ୍? ହଁ, ହେନକେ ଦେଖ। ହଁ, ଦେଖୁଛେଁ। ଇଟା ସେ ମାଇ ପାରା ଇଟା। ବୋଇଲେ ମୁଇଁ ମାଇ ପାରା? ହଏ, ହଏ। ଆର୍ ବାକି ସବୁ ଏନରା ପାରା? ବେଶ, ବେଶ। ଉହେ ନାଟକ କରୁଛ ରେ। ସେଟା ଆମେ ତେର ଭୁକ୍ତା ହେମା। ଆମର ତେର ଭୁକ୍ତା ଭିତରେ ହେବା। ଶିବା ଶଙ୍କର ହେ। ଏ ଋଷିପୁତ୍ରେ, ଅଇଲେ ହର, ଦେଲେ ବର, ଇ ସେବା ଛାଡ଼ି ଅନ୍ୟ ସେବା କର। ହଏ, ହଏ, ଅବଧାନେ। ହଁ। ଆଉ ସେବା କରି ନାଇଁ ପାରୁନ। କେନ୍ତା? ଖାଇବାରଟା ଡେରାକେ ପଠେଇ ଦିଅ। ଏଁ? ଯେ ଶୁନ ତ। ହଁ, ହଁ। ଯେନ୍, ହଏ, ହଏ, ଅବଧାନେ। କାଣା ଅବଧାନେ? କାଣା ହେଲା? କାଣା ହେଇଛେ? ଦେଖ, ଇ ଫାଲର ଯେତେ ଉପର ଫାଲର ଯେନ୍ ଢେଲ ମେଟାଲ ଯାହା ଥିଲା, ହଏ, ହଏ। ନେଇକିରି ଫାସଡ଼ ନଦୀରେ ଖଣିରେ ପକେଇ ନେଲେ। ବ୍ରିଜ ତଲେ। ବ୍ରିଜ ତଲେ। ହଏ, ହଏ। ଆର୍ ତଲି ପଡ଼ାଟା ଯାହା ଥିଲା ନେଇକିରି ବଘାପାଲିର ବନ୍ଧ ତଲେ ପକାଲେ। ହଏ, ହଏ। ବୋଲେ ପୁରା ସଫା ସୁତର ହେଇଗଲା। କ୍ଲିୟର ହେଇଯାଇଛେ ରାସ୍ତା। ବାବା ଔଷଧ ହେଲେ, ବୁଝିଲ? ହଁ। ମୁହଁକେ ମୁହଁ ହେଲେ ନ। ହଁ। ବରଫଲ ଦେବେ ତମକେ। ଖାଇବ ଆର୍ ଚାବିତେ ଯିବ। ଫଲ ଦେବେ। ସେ ଯେନ୍ ବନ୍ଧାରୀରେ ନି ଅଛେ, ହେ ଗଛର ଫଲ ଦେବେ। ହଏ, ହଏ। ହେଟା ପେଟ ପୁରେନି। ହେଟା ବଡି ଫଲ ବୋଲସନ୍ ହୋ। ଯେ ଶୁନ ତ, ଫିର ଗୁଟେ ଅସୁବିଧା ହେଇଗଲା ବୋଇଲେ। କାଣା ହେଇଛେ ଜାନିଛ? ଦେଖ, ଢେଲ ମେଟାଲ ଥିଲା, ଖସରେଇ ନେଲ, ଠିକ୍ କଲ। ବାକିରେ ଯେନ୍ ଲଟା ଜଗଡ଼ା ନି ରହିଯାଇଛେ, ସେଟା ଟିକେ ଛାଞ୍ଚି ନିଅ ବୋଇଲେ। କାଁ ହେଇଛେ? ବାବା ଟିକେ ଗଞ୍ଜୁଆଟା, ଯେତେବେଲେ ଗଞ୍ଜେଇ ପିଇ ନଉଛନ୍, ଗୁଡ଼ା ଛଟଲେ ହଉଛେ ବୋଇଲେ ହିଟି ପଡୁଛନ୍। ହଏ, ଟିକେ ଗୁଟେ ଫାଉଡ଼ା ଆନିକିରି ଛାଞ୍ଚି ଦିଅ ଟିକେ ବୋଲୁଛନ୍। ସେଟା କେନ ମିଲବା? ଫାଉଡ଼ା ବୋଇଲେ ବୁଝଛ କି ନି? ରଫା ବୋଇଲେ ବୁଝଛ? ତମେ ଉଡ଼ି ଆଉଛ କାଏଁ ଯେ ହେ ଜିନିଷ ମାନେ ବୁଝବ? ହଏ ହୋ, କୁଡ଼ି, କୁଡ଼ି ବୋଇଲେ ବୁଝଛ କି ନି? କୁଡ଼ି ବୋଇଲେ ବି ନାଇଁ ଜାନେ ମୁଇଁ। କୁଡ଼ି ବୋଇଲେ ବି ନାଇଁ ଜାନ? ଉଡ଼ି ଆଇଲା ଲୋକ, କାଣା ଜାନବ ତମେ? ସେଟା କାଣା, ସେଟା କହେବ ବୋଇଲେ ସିନା। ନାଇଁ ଜାନି। ଓ, କୁଏଡ଼ ବୋଲୁଛ? କୁଏଡ଼, କୁଏଡ଼। କୁଏଡ଼। ହଏ, ହଏ। କେନେ ମିଲବା? ହେଟା ତୋର ବୁଆ ବଜାର। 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 ହେ। ତୋର ବୁଆ ବଜାର ବା। ତୋର ବୁଆ ବଜାର ମିଲବା। ତୋର ବୁଆ ବଜାର। ହଏ, ହଏ। ହଁ। ସେଠି କାଣା କରାଯିବା? କାଣା କର୍ମା? ଆନମା, ତାକେ ଭେଣ୍ଟ ଲଗେଇକିରି, ତାକେ ଛାଞ୍ଚିକିରି, ଲଟା ଜଗଡ଼ା ଯେତେ ଅଛେ ସାଫ ସୁତର କର୍ମା। ବୋଇଲେ ଗୁଟେ କାମ କର୍ମା, ତରଭା ବଜାର ଟିକେ ଯିମା। ହଁ। ମୋର୍ ଠାନେ ଠୁଟିଟା ଦୁଇ ପତର ଅଛେ ହୋ। ଦୁଇ ପତର ଅଛେ? ହଁ, ଠୁଟିଟା ଅଛେ। ହେତିରେ କାମ ଚଲାମା। ହେତି ଚଲେଇଦେମା। ରଫା। ଓ, ପଇସା ପତର ଦିଅ, ମୁଇଁ ରଫା ଘିନି ଆନସି ତେନ। ହଁ। ଫୋନ ପେ କରିଦେଛେ, ଯ। କେଁ? ନାଇଁ, ମତେ କ୍ୟାଶ ଦିଅ ଭାଇ। ନାଇଁ, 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 ନାଇଁ। ନାଇଁ, କ୍ୟାଶ ଦିଅ ମତେ, କ୍ୟାଶ ଦେଲେ ମୁଇଁ ରଫା ଦୁଇ ପତର ଘିନି କରି ଆନଲେ ଯେ ହେବା। ଆଜ୍ଞା ଜୁହାର। ଜୁହାର, ଜୁହାର। ଯେ ଇଟା ତମର ଦୁକାନ ଆଜ୍ଞା? ହଁ, ହଁ। କେବୁ ଇଟା କଲନ ହୋ? ହୋ, କେତେ ବରଷ ହେଇଗଲାନ। ହେ ହୋ। ହଏ ହୋ। ଯେ ରଫା ରଖିଛ? ହଁ, ହଏ। ଚୁଲି ରଫା ଅଛେ? ଯେନ୍ତା ବୋଲେ। ମଲେଇ ରଫା ଅଛେ? ସବୁ ଅଛେ। ଏଗ୍ରୋ ଅଛେ? କେନ୍ କମ୍ପାନୀରଟା ବୋ ହେଟା? ତୁଇ ନି ବୁଝବୋ, ଚୁଲିର ଫାଟେ ରଖିଛ କେଁ ବଏଲି, ଏଗ୍ରୋ ରଖିଛ କେଁ ବଏଲି। ଆର୍ କାଁ ସେ ବୋଲଛେ? ଇଟା ଯାହା ଦେଖୁଛ ନାଇଁ? ହଁ। ଇଟା ଅଲଗା ଅଲଗା କମ୍ପାନୀ ମାନେ ଗୋଟେ। ଇଟା ଅଲଗା, ଇଟା ସେ ଉଷାରଟା ଇଟା ନି? ଯେ ମଝିର ଫାଟକେ ବନେ ବତର ଅଛେ। ଏଟା କେନ୍ କେନ୍ କମ୍ପାନୀଟା ଇଟା? କେନ୍ କେନ୍ଟା? ହଏ। ଆ ଦେଖ ତ। ଇଟା ହଗରୁ କମ୍ପାନୀ। ହାଁ? ଇଟା ମୁତରୁ କମ୍ପାନୀ। ଏ ବାବା। ଆର୍ ଇଟା ଗୁଟେ ନୂଆଟା ହୋ, ଇଟା। ଇ ମଝିଟା ଯେନ୍ଟା ଚାଇନା ମାଲ ଲାଗୁଛେ ଲେଖେ। ଇଟା ଛୁଚରୁ କମ୍ପାନୀ ଇଟା। ଇଟା ଛୁଚରୁ କମ୍ପାନୀ। ବହୁତ ଜୋର ଚଲୁଛେ ଇଟା। ଆର୍ ଇଟା ହଗରୁ କମ୍ପାନୀ। ଇଟା ହଗରୁ। ଇଟା ମୁତରୁ କମ୍ପାନୀ। ହଏ, ହଏ। ମଝିଟା ନି କେଁ, ଟିକେ ଜିରି ବାଲା ନ। ଯେ ଇଟା ଚଲୁଛେ ହୋ। ଇଟା ଅଧିକା ରେଟ୍ ଭାଇ ପଡବା। କେତେ ପଡବା ଇଟା? ଇଟା କିଛି ନାଇଁ, 700 ଟଙ୍କା ପଡବା ଇଟା। କେତେ? 700। ଆମର ଆଡ଼େ 5 ଟଙ୍କାରେ ମିଲସି। ହଁ, ତୁମର ବହୁତ ଆଡ଼େ ମିଲୁଥିବା ହୋ। କେତେ, 700 ଇଟା? ହଏ। ନି ହେଲେ, ନି ହେଲେ, ଚଲ ହୋ, ପଲାମା ଚଲ। ଏ ଟମାଟୋ ଘିନି ଯିମା। ଆର୍ କାଁ କରବ? ଆଁ? ନାଇଁ ବୋ, ଧରିକି ପଲଉଁ, ଲେଟ୍ ହେବା। କେଜି ଓଜନ ଦେବ କେ? କେଜି ଓଜନ ନାଇଁ। କେଜି ଓଜନ ନି ଦିଅ। ନାଇଁ ଚଲେ। ବୋଇଲେ ଢେଁଟ କେ ଲଗାବା? ଢେଁଟ ଫେର୍ ବସିଛେ, ହାଡ଼େ ଘିନବ। ଢେଁଟ ପିଏ? ହଏ ବୋ। କସରୁପାଲି ନେ। ହଏ ବୋ ଦାଦା। ହଁ। ଶୁନ ତ, ହଁ। ଭେଁଟ ଘରେ ଲଗାମା। ହଁ। ପଇସା ପତର କେତେ ହେବା ଯେ ମୂଲ ତୁଲ କର। ଦିଅ, ଦିଅ, ମତେ ଦରକାର, କେତେ ଟଙ୍କା ନେବ? ତିନ୍ ପତର? ହଁ। ଇଟା ରେଟ୍ ହେଲା 700। ଇଥି ନାଇଁ, ଡିସକାଉଣ୍ଟ ନାଇଁ ନ? ନାଇଁ ନ। ଆର୍ ଇଟାଟା? ଇଟା 450। ହଏ ହୋ, ଆଜ୍ଞା, ତିନି ପତର ନେମୁ, କେତେ ଟଙ୍କା ଦେବ କହ। ହେଲା, ହିସାବ କରି କହ। ହାଁ? ଇଟା ରେଟ୍ ହେଲା। କେତେ ଟଙ୍କା ଦେବ, ତିନି ପତର ନେମୁ? ଇଟା 350, ଇଟା 450, ଇଟା 700। 700। କେତେ ହେଲା? ବୋଇଲେ 9.5 ଟଙ୍କା ହେଲା। 9.5 ଟଙ୍କା କେନ୍ତା ହେଲା? କେତେ ହେବା? ହିସାବ କରି କହ, ଆର୍ ଜଲଦି। ମୁଇଁ ଯେନ୍ତା ପଢ଼ିଛେଁ ହେନ୍ତା ହିସାବ କନି। ନେବାର ଅଛେ ବୋଇଲେ ନିଅ, ନାଇଁ ଭଟ ଭଟ ପଲ, ମୋର୍ ଦୁକାନ ପାଖେ ରହନି, ଗଜରିଂ କରନି। ହେଲା, ହେଲା ଆଜ୍ଞା, ହେଲା, ହେଲା। ମଧୁଆଟା ଗୁଟେ। ହେଲା। ଏ, ଶୁନ ତ। ହଁ। ପଇସା ଦେ, କୁଆଡ଼େ ଘିନବା? ଏ, ଟିକେ ଛି ଛୁଆ ଦେଖିଲେ ଚଲବା କେଁ? ନାଇଁ ହୋ, ନାଇଁ, ପଇସା ଦେ, କୁଆଡ଼େ ଟିକେ। ପଇସା ଦେ। ଛିଆ ଛି କରବା, ଇଟା ଦୁକାନ ପରେ। ହାଁ? ଇଟା ଦୁକାନ ହେ। ଏ ନା ହୋ, ଇଟା ତ ମୁର୍ଚା ଖାଇଗଲା ନ। ପଇସା ଦେ। ଦେଖବା, କେନ୍ତା। ଏ ରେ, ମୁଇଁ ପଇସା ଧରିକି ଯାଉଛେ ରହ। ଦେ ଆର୍ ଦେ। 20 ଟଙ୍କା ଦେ, ତତେ ତିନି ପତର 20 ଦେବା କେଁ? କାଁ ନେ ତ 10 ପଇସା ଆର୍ ଦେ। ଆ ଦେ। 20 କିନା ପଇସା ବୋ। ଧର। କେତେ, 2000 ଟଙ୍କା ହୋ ଇଟା? 2000 ଟଙ୍କା। ଇଟା 2000 ଟଙ୍କା ଦଉଛେ ତମକେ, 500 ମତେ ଫିର। ହଏ, ହଏ। ଏ ମୋର୍ ଭାଇ ଥଣ୍ଡା ପିଇଯିବି ବୋଲଛେ, ଯାର 20 ଟଙ୍କା ମାଗିଦେଲୁ କାଁ? କାହାକେ? ଇଟା ଅଛନ୍ ଦୁଇଟା ଯେ।